ଆଜ୍ କାଠି ଗୁରୁ ଅଛି ରେ ବୁଆ। ବୁଆ ଗୋ। ଏ ବୁଆ। ଆଜି ତୋର୍ ଦିନେ କି ମୋର୍ ଦିନେ ଆଜି ହେବା। ଆଜି ତୋର୍ ଦିନେ କି ମୋର୍ ଦିନେ ଆଜି ହେଇକରି ଅଛି। ହ୍ୟାଲୋ। ହଁ, ରାହୁଲ, ତମେ ନାଇଁ ଶୁନବାର୍ କାଁ ଭଏରା କହୁଛ? କାଲି ହେନ କେନ ଘରେ ପଡ଼ିଥିଲା ତ। ମୋର୍ ବୋହୁ ଦେଖି ପକେଇଛେ ଯେ ମୋର୍ ଦାଦାକେ କହିଦେଇଛେ ଯେ ମତେ ଘରେ କେତେ ମାରିଛନ୍। ଆରେ ଜାନ୍, ତୁଇ ଚିନ୍ତା ନାଇଁ କରନ, ମୋର୍ ଥିବାର୍ ତକ୍ ନା ତତେ କିଏ ଉଲି ଉଠେଇ କରି ବି କହି ନାଇଁ ପାରନ୍। ଆଉ କହୁଛନ୍ କି ଅଲଗା ଘରକେ ଦେଇଦେମା ବୋଲିକରି ପିଲା ରଖେଇଛନ୍ ଦେଖାବାର୍ ଲାଗି। ଆଉ ଅଲଗା ପିଲାକେ ବିହା କରିଦେବେ, ଆଉ ମୁଇଁ ତମର୍ ବିନା ବଞ୍ଚି ନାଇଁ ପାରେ। ଆଉ ମୁଇଁ ତମକୁ ହିଁ ଭଲ ପାଉଛେ, ଆଉ ମୁଇଁ ତମକୁ ହିଁ ବିହା ହେମି, ନାଇଁହେଲେ ମୁଇଁ ଉଚକି ହେଇକରି ମରିଯିମି କି ବିଷ ଖାଇକରି ମରିଯିମି। ହଁ, ହଁ, ରାହୁଲ, ତମେ ଆସ। ରାହୁଲ, ମୁଇଁ ତମର୍ ବିନା ବଞ୍ଚି ନାଇଁ ପାରେ। ରାହୁଲ, I love you. ଆରେ ତୁଇ ଚିନ୍ତା ନାଇଁ କର, ଆମେ ଥରେ ଯଦି ବିହା ହେଇଗଲା ନା, ତୋର୍ ଘରର୍ ଲୋକକୁ ସବକୁ ବତାମା, ହେଲା। ଆରେ ତୁଇ ଚିନ୍ତା ନାଇଁ କର, ମୁଇଁ ଅଛେଁ ନା, ମୁଇଁ ଯାଉଛେଁ ରୁକ୍ ତତେ ନେଇ। ତମେ ଆସ, ମୁଇଁ କପଡ଼ା ଲତା ଧରିକରି ବାରିଆଡ଼େ ତମର ଇନ୍ତଜାରରେ ଅଛେଁ। ମୋର୍ ବୋହୁ ମତେ କହୁଛେ କି ଇଚ୍ଛେନ୍ ତୁଇ ଘରୁ ପଲା, ନାଇଁହେଲେ ମୁଇଁ ତତେ ରହି ନାଇଁ ଦିଏ, ନାଇଁହେଲେ ମୂଷା ମରା ଦେମି ବୋଲିକରି ମାରମି ବୋଲିକରି କହୁଛେ। ହେଥିର୍ ଲାଗି ରାହୁଲ, ମୁଇଁ ତମକୁ ଭଲ ପାଉଛେଁ, ମୁଇଁ ତମର୍ ସାଙ୍ଗେ ହିଁ ରହେମି, ଆଉ ତମର୍ ସାଙ୍ଗେ ହିଁ ମରମି। ତମେ ମତେ ନାଇଁ ରାହୁଲ, I love. ଆଉ ଦେଖିଲେ କହିଦେବ ମୋର୍ ବାପା ମାକେ। ଆରେ, ବସିକରି ପଲେଇ ଆସିବ। ପୁରା ପିତା ପିତା ଲାଗୁଛେ ରେ ବୁଆ। समझ रहे हो? ଝାଡ଼ା ଧରି ପଏଲା ବେଲା ବି ଫୁଲ୍, ମାନେ ସକାଲୁ ସକାଲୁ ଏ ରାହୁଲ ଭଞ୍ଜା ବି ମୋର୍ ପାଗଲ ହେଇଗଲେନ ପୁରା ବୋ। बैगन। ହ୍ୟାଲୋ। ହଁ, ଭଞ୍ଜା। ହ୍ୟାଲୋ। ହଁ, ମାମୁଁ। ଆରେ, କାଣା କହେମି ମାମୁଁ, ପୁରା ବହୁତ ବଡ଼ ଟେନସନଟେ ହେଇଗଲାନ ହୋ। କାଲି ଭେଟ ପଡ଼ି ଯାଇଥିଲି ନା ତମର ଭାଞ୍ଜି ଘର ଆଡ଼େ। ମାନେ ତାର ଘରର ଲୋକ ଦେଖି ପକେଇଛନ୍, ତାକେ ବିହା କରିଦେମି ବୋଲୁଛନ୍ ଯେ ସେ ଭିତ ମରା ଖାଇଦେମି ବୋଲୁଛେ। देखा आपने लापरवाही का नतीजा? ଇଏ ସବୁ ଜିନିଷ ମତେ ନାଇଁ ଢୁକା ତ। ନାଇଁ, ନାଇଁ ରେ ବୁଆ, ମୁଇଁ ସବୁ ଧନ୍ଦାରେ ନାଇଁ ପଡ଼େ ବୁଆ, ଜାଣିଛୁ ତ। ଆସ ଟିକେ ଆସ, ତମର ଭାଞ୍ଜିକେ ଟିକେ ନେଇକରି ଆସମା। ନାଇଁ, ନାଇଁ, ମୁଇଁ ସବୁ ଧନ୍ଦାରେ ନାଇଁ ପସେ। बैगन। ଇ କସମ ଫସମ ତ ମତେ ଭଲ୍ ନାଇଁ ଲାଗେ। ଆରେ ମାମୁଁ, ତମେ ଆସ ନା ହୋ, ଯେନ୍ତା ହେଲେ ବି। ଏ ତମକୁ ମୋର କସମ ହେଲା, ତମେ ମୋର ମଲା ମୁହଁ ଦେଖ। ପ୍ଲିଜ ମାମୁଁ, ତମେ ଯେନ୍ତା ହେଲେ ବି ଟିକେ ଆସ। ଗୋଟେ ଲାଜ୍ ସରମ୍ ବୋଲା ଜିନିଷ୍ ଅଛେ କି ନି କହ? ସକାଲୁ ସକାଲୁ କିଏ ଗୋଟେ ଫୋନ୍ କରି ଏନ୍ତା କଥା କହେସନ୍ କେଁ କହ? ବାଇଗନ୍। ମାମା, ମୁଇଁ ଝାଡ଼ା ପିସାବ୍ ଆଇଛେଁ, ସକାଲୁ ତମେ ଗୋଟେ ଡିଷ୍ଟର୍ବ କରୁଛ। ହଉ, ଠିକ୍ ଅଛି, ଚାଲ୍। ରଖ, ରଖ, ମୁଇଁ ଆଉଛେଁ ହେଲା। ହଉ, ରହିଲି ହେଲା। ହଁ, ହଁ, ଆଉଛେଁ। ହଉ। Oh my God! ନା ବୋ, ଭଲ କଥା କହେଲେ। अरे कालिया, मेरा बस का रहा है तू? बाप को भेज, तेरे बस की बात नहीं। कालिया का खाएगा क्या? बैगन। अरे, ना नहीं हो। का खाएगा, ए? ए! बैगन। କାଲିଆ। ହଁ, ମେଢା ଛିଣ୍ଡେଇ ଦେମି, ଆଉଛେ ରହ। ଇଆଡ଼େ ମାନେ ସିଆଡ଼େ ପଡୁଛେ ରେ ବୁଆ। ଜଲଦି ଛେଦି କରି ବଜାରକେ ଯିମି ବୋଲୁଛେ ଯେ କେତେବେଲେ ନାଇଁ ହଉଛେ। ବାପରେ ରେ, କେତେ କେତେ ହେଇଯିବା। ଚାହା ଚୁଇ ଯାସି ମୋର୍ ବହକେ ଦେମି, ବଜାର ଟିକେ ଯିବା ଅଛି ବୁଆ। ହଁ? ଗଲେ ଯେ। ଓଗୋ ବୁଆସେନ୍, ଓଗୋ ବୁଆସେନ୍, ଓଗୋ ମା। रुको जरा, कहाँ से आते हैं? ମା ବୋଇଲେ ନାଇଁ କି ବୁଆସେନ୍ ବୋଇଲେ। ଓଗୋ ବୁଆ। बैगन। मारो, मुझे मारो। ବାପରେ, ଓଗୋ ମା ଗୋ, ଗୋ ମା। କେନ୍ତା ନାଇଁ ଶୁଣବାର୍ ବୋଲୁଛେ? ଗୋ, ଟୁକେ। କାଁ ହେଲା ବାପା? ଏ ତ ମା, ଏ କାଠିଟା ଫଟେଇକିରି ଆନି ନେଇକେ, ବୁଝଲୁ? ଇଟା ଯା, ଚାହା ଚୁଇ ଟିକେ ଫୁଟାବୁ ଯା ତ। ଏ ବାବୁ କେନ୍ ଆଡ଼େ ଗଲା କି? ତମର ବୋଉ ଶୋଇଥିଲେ ତ ଗୋ, ଇହାନ ଉଠିକରି ଖେତି ଆଡ଼କେ ଝାଡ଼ା ଯାଇଛନ୍। ଆଚ୍ଛା, ଛାଡ଼। ଝାଡ଼ା ଯାଇଥିଲେ ଯାଇଥାଉ। ଇ କାଠ ଗୁଡ଼ା ତ ନେ ବେଟା, ଚାହା ଫୁଟଉଥା। ହଁ। ଆର୍ ଯା ଘର ଭିତରୁ ବେଗଟା ଆନି ଦେ ତ। ମୁଇଁ ଦୁକାନ ଛକ ଆଡ଼ୁ କାଣା କାଣା ଟିକେ ଘିନି ଆନମି। बैगन। ଆର୍ ଯେନ୍ଟା କରବୁ ଫଟୋ ଫଟୋ ଝଟୋ ଝଟୋ କରବୁ, ବୁଝଲୁ? ହଁ ବାପା, ହଁ, ଠିକ୍। ଆର୍ ହଁ, ଠିକ୍ ଅଛି। ହେଲୁଆ ନାଇଁ ହେବୁ, ଯା। ହବ ବାଚା, ବେଗଟା ଆନ ଜଲଦି, ମୁଇଁ ଯିମି ଦୁକାନ ଆଡ଼େ। ଆରେ ବାପା, ଦେଖ। ଆନଲୁ ବେଟା? ହଁ। ହଉ, ମୁଇଁ ଯାଉଛେ ଛକ ଆଡ଼ୁ। ଆଉ ତୁଇ କାଠ ନେ, ଆର୍ ଚା ଟିକେ ଦେଇଥା। ହଁ, ଠିକ୍ ଅଛି। ଯିମି ଦୁକାନ ଆର୍ ଫଟୋ କରି ପଲେଇ ଆଇମି। ହଁ ବାପା, ଯା। ଆର୍ ଗୁଟେ କାମ କର, ସେ ଟଙ୍ଗିଆଟା ଥାବେ ରଖଲୁ ତ? ହଁ, ବାପା, ଠିକ୍। ହଁ? ମୁଇଁ ଆଉଛେଁ। ହଁ ବାପା, ଯା। ଦେଖ ବେଟା, ଜଲଦି ଯା। ହଉ। ଯମୁନା, ଏ ଯମୁନା। ଲାଗୁ ଡାକୁଛ? बैगन। ହେଲା ଡାକୁଛ ବୋଲେ। ଆରେ ଭାଇକେ ଚାହା ତୁଇ ଦେଲୁ କି ନାଇଁ? ହଁ ଗୋ, ଦେଲି ନ ଚାହା ତାହାକୁ, ଭାଇ ଘରକେ। ଆର୍ ବାପା କାଇଁ ଗଲେ? ବାପା ତ ମାର୍କେଟ ଯାଇଛନ୍, ତୁନ୍ ଶାଗ ଆନି। ଓହୋ, ତୁନ୍ ଶାଗ ଆନି ଯାଇଛନ୍। बैगन। ଏ ଶୁନ୍ ତ, ଯା, ଯା, ମୋର୍ କମିଜଟା ଆନିଦେବୁ ଯା। ହଉ, ଠିକ୍ ଅଛି। ଜଲଦି ଆ, ଜଲଦି ଆ, ଟିକେ ମୋର୍ ଯିବାର ଅଛି ଛକ୍ ଦି। ଆବୁ ଏତ୍କି ବେଲ୍ ଲାଗ୍ସି କାଁ ବୋ? ଆ ଦିଦି, ଧର। କାହିଁ ଯାଉଛ ଯେ? କାହିଁ ଯାତି ରେ? ଛକ୍ ଆଡ଼େ ଯିମି। बैगन। ଛକ୍ ଆଡ଼େ ଯାଉଛ? ଦେଖ ତ, ମତେ ବିହା ହେଲା, ତମେ କାହିଁ ଟିକେ ବି ମତେ ବୁଲେଇ ନାଇଁ ନେବା ଯେ। ଛକ୍ ଆଡ଼େ ଯାଉଛ ବୋଲେ ଗୁପଚୁପ୍ ନହେଲେ ଚାଟ୍ ଟିକେ ଆନିଦେବ। କାଣା, କାଣା, କାଣା? ଗୁପଚୁପ୍ ନହେଲେ ଚାଟ୍ ଟିକେ ଆନିଦେବ। बैगन। ଆନିଦେବ ଟିକେ। ଯମୁନା, ଯିବାକୁ ତତେ ହେଇଛି ମନା। ଶୁନ୍ ତ, ଗାଡ଼ି ଚାବି ଆନି ଦେଇ ଯା। ମୁଇଁ ଛକୁ ଆଉଛେ। ଗୁପଚୁପ୍ ଖାଇବୁ ତ? बैगन। ଆନିଦେବି। ସେ ଗୁଲା ଗୁଲାଟା ତ? ହଁ। ସେ ଆଲୁ ଯେନ୍ ଭରି କରି ଗୁପଚୁପ୍ ଖାଇବୁ ତ? ହଁ। କି ଆଉ ଅଲଗାଟା କାଣା ଖାଇବୁ? ନାଇଁ, ନାଇଁ, ଗୁପଚୁପ୍ ଆନିଦେବ। बैगन। ଗୁପଚୁପ୍ ନହେଲେ ଚାଟ୍ ଟିକେ ଆନିଦେବ। ଗୁପଚୁପ୍ ଖାଇବୁ ତ? ଦେଖ, ସେ ପଛେ ପରେ ଦୋଷ ନାଇଁ ଦେବ। ନାଇଁ, ନାଇଁ, ତମେ ନାଇଁ ଆନିଦେଲ। ନାଇଁ, ନାଇଁ, ଗୁପଚୁପ୍ ଆନିଦେବ। ଠିକ୍ ଅଛି, ଯା, ଗାଡ଼ି ଚାବି ଟିକେ ଆନି ଯା। ଯମୁନା, ଆନ୍, ଏତ୍କି ବେଲ୍ ଲାଗ୍ସି, ଆଉ ଚାବି ଗୁଟା ଆନବା। ଯାଉଥିଲି ଗୋ, ଧର, ଜଲଦି ଆଇବ, ହାଁ? ଶୁନ୍ ତ, ମୁଇଁ ଜଲଦି ଆଇବି ଯେ, ବାପା କାଣା କାଣା ରାନ୍ଧିଥିବା, ଟିକେ ଭଲସେ ରାନ୍ଧିଥିବ ହେଲା। ହଉ, ଠିକ୍ ଅଛି। ମାମୁଁ କେତେବେଲେ ଆଇବା ଗା? ଏ ତ ସବୁବେଲେ ଲେଟ୍ ହେସି ବୋ। ତୁମର ଜନା ନାଇଁ ପଡ଼େ କେଁ ବୋ? बैगन। ମାମୁଁ, ଦେଖ, ତୁଇ ଜୁହାର କରୁଛେ ମାମୁଁ, ଚାଲ୍ ବୋ। ତୋର ଭାଞ୍ଜି ବାରି ଆଡ଼େ ଜୁଗିଛେ। ଶୁନ୍ ତ, ଇ ସବୁଦି କାହିଁ ଫାନ୍ଦୁଛୁ ମତେ ବୋ? ଏଭେ ପରେ ନୂଆ ନୂଆ ମୁଇଁ ବିହା ହେଇଛେ ବୋ, ଦେଖୁ 4 ମାସ। ଓ, ହେଥିର୍ ଲାଗି ତୋତେ କିଏ ଡାଉଟ୍ ନାଇଁ କରନ୍ ବୋଲି କହୁଛେ ବୋ। ଡାଉଟ୍ କରିଦେଲେ ଯାଇକି ତୋର ଅଲନ ପତରା, ମୋର୍ ବୁଆ ଆର୍ ତୋର ମାଇ ମଙ୍ଗଳା କୁଡ଼ି ବଲି ଦେବେ ମତେ। ହଁ, ଚାଲ୍ ମାମୁଁ, ଚାଲ୍, ତୋତେ ଜୁହାର କରୁଛେ, ଚାଲ୍। ତୁଇ କେନ ଅଛୁ? ବାରି ଆଡ଼େ ଅଛନ୍ ତ। ବୋଲେ ଯାଉଁ, ତାକୁ ବାହାର କରିଦେମି ମୁଇଁ କଲେ କଲେ। ହେଲା। ଆଉ ପଠେଇଦେମି, ତୁଇ ସାଙ୍ଗେ ଧରିକି ପଲାବୁ। ହେଲା। ସେ ଭୁଲିଆ ପୁରା ଆମର ସେ ପୁନିଆର ହେନୁ ଉତରେଇ ଦେବୁ। ହେଲା ତ? ହଁ। ଚାଲ୍ ବସ। ଦେଖ ସେ, କିଛି ନାଇଁ ହୁଏ ତ ବା? କିଛି ନାଇଁ ହୁଏ ବୋ, ଚାଲ୍। ଏଇ ରେ ବୁଆ, ଯାହା କିଛି ହେଲେ ତୁଇ ବୁଝିବୁ। କେନ୍ଟା କନ୍ୟା? ହେଟା ବୋ, ହେଟା, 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 ଦେଖା, ଦେଖା, ଦେଖା। ଏ ବୁଆ। ତୁଇ ଯା ରେ ବୁଆ, ମୁଇଁ ନାଇଁ ଯାଏ। ଏ ଶୁନ୍ ତ, କିଏ ଦେଖି ପାଇଲେ ଏଟା? ଏତେ କରି ନାଇଁ ପାରୁ। ଏଟା ତ କହେସୁ ତୋର ବୁଆ ନଉଛେ କାଏ। ଯା ବୋ, ଯା ମାମୁଁ, ଯା। ନାଇଁ ବୋ, ମୁଇଁ ନାଇଁ ଯା। ତୁଇ ଯା ବୋ। ଯା। ଏ, ମୁଇଁ ନାଇଁ ଯା ବୋ। ଆରେ, ମୁଇଁ ନାଇଁ ଯା ବୋ। ମୁଇଁ ନାଇଁ ଯା। ଆରେ, ତୁଇ ଯା ନା। बैगन। ଏ ଭଞ୍ଜା। କେନ୍ଟା ତାକର୍ ଘର୍ ଯେ? ଇଫାଲେ ଯିମି, ଇଫାଲେ ଯିମି। बैगन। ହତା ହେଇଗଲା। ଇସ୍ ଭଗବାନ, କାଏଁ କାଲ୍ ଫାସା ଇଟା ପଡ଼ଲି। ଇଆଡ଼ୁ ଯାଇ ଦେଖସି ଲୋ। ମୁଇଁ ଆଉ କେଭେ ନାଇଁ ଆସେ ମା ବାପା, ମୁଇଁ ଯାଉଛେ, ମତେ ବାବୁରେ କ୍ଷମା କରିଦେବ। ମୁଇଁ ଯାଉଛେ ମା ବାପା, ଆଉ କେଭେ ନାଇଁ ଆସେ, ଇ ଘରକେ ଆଉ କେଭେ ଦେଖି ନାଇଁ ପାରେ। ମୁଇଁ ଯାଉଛେ, କାଁ ହେଲା ଯେ ମୁଇଁ ଯାଉଛେ କି ଯାଉଛେ, କେତେ ଭଲ ପାଏସି, ତମେ ଅଲଗା କାହା ସାଙ୍ଗେ ବିହା କରବ ଯେ ମୁଇଁ କେନ୍ତା ରହିବି? ହେଥିଲାଗି ମତେ ମାଫ କରିଦେବ, ମୁଇଁ ଯାଉଛେ ମା, ଯାଉଛେ। ଏ ଜାଗା ହେଇ ଭାଇ, ବାରି ଖୋଲିକେ ପଲେଇ ଆଇଲୁ ରେ, କେନେ କେନେ। କେନେ କେନେ ଠିଆ ହେଇଛୁ। ଆର୍ ଭାଞ୍ଜି। ତମେ କିଏ ତ, ମୁଇଁ ଚିହ୍ନି ନାଇଁ। ମୁଇଁ ତମର ମାମୁଁ ଆଏ, ରାଜେଶ। ଓହୋ, ରାଜେଶ ମାମୁଁ ଆଏ। ହଁ। ଆର୍ ରାହୁଲ କାହିଁ ଗଲେ? ରାହୁଲ ଭଞ୍ଜା ଏନେ ଜଗିଛନ୍ ଗୋ ମା, ଗାଡ଼ିରେ। କେତେ ବେଲୁ ଦେଖ ତ ଇନେ ଅଛେ ବେଗ ଧରି କରି ଯେ, ଆଁ? ଆର୍ ନାଇଁ କଲ୍ କଲ୍ କର, ଚାଲ ପଲାମା ଯୋଉ। କେନ୍ କେ? ଆରେ ବେଡ଼ି, ଭଞ୍ଜା ଜଗିଛନ୍, ହେନିକେ ଚାଲ, ଏ ବେଗ ଧର। ତାପନେ ମତେ କେତେ ବେଲୁ ଜୁଗେଇ ଦେଇଛନ୍ ଦେଖ ତ, ଆର୍ ଠକି ଠୁକା କରି କେନେ ବସିଛନ୍ ଯେ, ଆଁ? ଶୁଣ, ଇ ବେଗ କେ ଧର ମା। ଧର, ଧର, ଧର। ସେ ନାଇଁ ଥିଲେ କେନ୍ତା ହେବା? ଆରେ ଅଛନ୍, ଚାଲ, ମୁଇଁ ଧରି ଦିଅ। ରାହୁଲ, ଯା, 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 ମୁଇଁ ଘରୁ ଭାଗି ଆଇଛେ, ଜଲଦି ଯିମା ଯୋ, ଘର ଲୋକ ଦେଖିବେ। ମାମୁଁ, ଚାଲ, ଗାଡ଼ି ମୋଡ଼, ଗାଡ଼ି ମୋଡ଼, ଗାଡ଼ି ମୋଡ଼। ଏ ବା, ତୁଇ ଯା। ଚାଲ ମାମୁଁ, ହେନୁ ଛାଡ଼ି ଦେବୁ, ଯା। ଏ ବା, ତୁଇ ପାଇଲୁ ତୋର ସମ୍ପତ୍ତି, ତୁଇ ଯା। ଚାଲ ମାମୁଁ, ଚାଲ ଟିକେ, ଚାଲ, ଚାଲ। ନାଇଁ ହୋ। ଏ ବା, ଏ ଦେଖ, ଭାଜି ତୁମକୁ ଆଇନ ଦିନ, ତୁ ଧରି କରି ଯା ରେ ବୁଆ। ହଉ ତ ମାମୁଁ, ଆମେ ଯାଉଛୁ ହେଲା। ହେ ବୋ ଦାଦା। କାଁ ହେଲା ବୋ ଭାଇ? ତୁଇ କିଛି ନାଇଁ ସୋର୍ ପାଏବା। ତୋର୍ ରାଜେଶ ତୋର୍ ପୁଅ ପରା କୁକୁଡ଼ା ପରା ଘୁସ୍କି ଟୁକୁଲି ନେଇଗଲା। ଆବୋ, ମୋର୍ ପୁଅ ରାଜେଶକେ ତ 4 ମାସ୍ ହେଲାନ ବିହା କଲିନ, ଆର୍ ମୋର୍ ପୁଅ ଘରେ ଅଛେ, ଆର୍ ତୁଇ ନା ହେଲା କଥା କେନ୍ତା କହୁଛୁ ବୋଲୁଛେଁ, ଆଁ? ଚାଲ୍, ମୁଇଁ ଆମର୍ ଘରେ ଦେଖମା, ଚାଲ୍, ଯିମା ଚାଲ୍। ଆଏ? ଆଁ? ଚାଲ୍ ବୋ। ବାଇଗନ୍। ଦେଖ ସେ ବୁଆ, ତୋର୍ ଘର୍ କଥା ତୁଇ ଦେଖ, ଆର୍ ତୁଇ, ହଁ, ମୁଇଁ ଯାଉଛେଁ ମୋର୍ ବାଟେ। କାଇଁ ଯିବୁ? ଇଆଡ଼େ ଚାଲ୍, ଘରକେ ଚାଲ୍। ତୁଇ ଦେଖ, ମୁଇଁ ଆଡ଼େ ଯାଏ, ସେ ଶୁନ୍, ଇଏ କଲି ବୋଲି ସେ କହିଲି ତୋତେ, ତୁଇ ଯା। ଠିକ୍ ଅଛେ। ହଁ, ଯା। ମୁଇଁ ଯାଉଛେଁ ସାର୍। ହଁ, ଯା। ଆରେ ନା ହେଲା କଥା ମାନେ କହିବା। ହଁ? ମହା ମୁସ୍କିଲ ହେଲା। ଏ ପିଲାଟା କାଣା କଥା ଶୁନା କଲା, ବାପରେ। ଏ ପିଲାଟା କାଣା ଏନ୍ତା କଥା ଶୁନା କଲା ରେ? ହାଁ? ଏଟା କାଣା ବୁଦ୍ଧି କରଛି ବୋଲୁଛେଁ, ହାଁ? ଏ ମା ଯମୁନା, ଯମୁନା, ଏ ମା ଯମୁନା। ବାପରେ, ଏ ଗାଁ ଲୋକ୍ ଦେଖ ତ, ଯେନ୍ ହେଲେ ମତେ ଅଟକଉଛନ୍ ଆର୍ କହୁଛନ୍ ଯେ, ହେଁ, ତୋର୍ ପୁଅ ସୁଶୀଲ ଗୁଟେ କେନ ଧରିକିରି ଆଇଛେ ବୋଲିକିରି। ହାଁ, ଏ ପିଲାଟା ମତେ ଆର୍ ରହି ବସି ନାଇଁ ଦିଏ ବାଗି ଲାଗୁଛେ। ଯମୁନା। ହଁ ବାପା, ଶୁନୁଛେଁ। ହଁ, ହଁ। ଆଏ। ବାଇଗନ୍। ତୁନ୍ ଶାଗ୍। ଏ ମାନେ, ତୁନ୍ ଶାଗ୍ ନେ। କାଁ ହେଲା ଗୋ ବାପା, ପୁରା ଏକଦମ ଘବରାଲା ଟାଇପର କଥାବାର୍ତ୍ତା ଲାଗୁଛ? କିଛି ନାଇଁ, ହେନ୍ତା ଟିକେ ବଡ଼ବଡ଼, କିଛି ନାଇଁ। ନାଇଁ, ନାଇଁ, କାଣା କରୁଛ ତମେ ତ ପୁରା ବଡ଼ବଡ଼େ ହତେ ଲାଗୁଛ। ନାଇଁ ଗୋ, କିଛି ନାଇଁ। ଯେ ବାବୁ କାଇଁ ଗଲା ଗୋ? ଏ ମା, ସକାଲୁ ତ ମତେ ସାର୍ଟ ମାଗଲେ, ଆଉ ପିନ୍ଧିକରି ହେ ଛକ୍ ଆଡ଼କେ ଯାଉଛେଁ ବୋଇଲେ, ଛକ୍ ଆଡ଼କେ ଯାଇଛନ୍। ଛକ୍ ଆଡ଼େ ଯାଇଛନ୍? ହଁ। କାଣା ହେଲା କେଁ? କହେମି ଗୋ ମା, ବାବୁ ପରେ କେନ୍ କୁଡ଼ା ପରା ଟୁକେଲ ଗୁଟେ କେ କାଁ କରିକେ ଧରିକରି ପଳେଇଛେ ବୋଲିକରି ଇ ଗାଁ ଲୋକମାନେ ସମସ୍ତେ ମତେ ବାଟେ ଘାଟ ଯାକ ବଜାର ଯାଇଥିଲି ବୋଲେ ସବ୍ ମତେ ଉଲ୍ଟି ଘିଚି ପକଉଛନ୍, କେତେ କଥା କହୁଛନ୍। ଏ ମା, ମୁଇଁ କାଁ ବୁଦ୍ଧି କରସି, କାଁ କରମି ହେଲା? ମୁଇଁ କାଁ ଏ ମା, ତୁଇ ପଡ଼ ବେଟା, ତୁଇ ପଡ଼, ତୁଇ ପଡ଼, ବାବୁକେ ଆସି ଦେ, କାଣା ଭଲ୍ ମନ୍ଦ ବୁଝମା। ଏ ମା, ତୁଇ ପଡ଼ ଗୋ, ନାଇଁ କାନ୍ଦବୁ ଏଦି ପରେ। ଏ ମା, ତୁଇ ପଡ଼, ଏ ମା। ତୁଇ ପଡ଼, ତୁଇ ପଡ଼, ମୋର୍ ମୁଡ୍ ଖାଇବୁ, ତୁଇ ପଡ଼ ବେଟା। ହଏ ଯମୁନା, ଇଏ କାଁ ଲାଗି କାନ୍ଦୁଛୁ? ମୁଇଁ ଯଦି ଜାନିଥିତି ତମେ ଏନ୍ତା ପିଲାକେ ମୁଇଁ କେବେ ବିହା ନାଇଁ ହେଇଥି, ମୋର୍ ଜିନ୍ଦଗି ବରବାଦ ହେଇଗଲା ତମକେ ବିହା ହେଇକରି। ଇଏ ମୁଇଁ କାଁ ତୋର୍ ଜିନ୍ଦଗି ବରବାଦ କଲି? ବାବା। କାଁ କରବୁ, ବୁଆ ତ ଆଛେନ୍ ଆନି ଦେଇଛେଁ, 2 ମାସ୍ ନାଇଁ ହେବା। ଆରେ କାନ୍ଦି କାନ୍ଦି ଇଏ ହେଲାନ, ତୁଇ ଏନ୍ତା କବାର୍ କରବୁ ବୋଲେ ମୁଇଁ ନାଇଁ ଜାନିଥି, ବୁଝଲୁ? ଶୁନ୍ ତ, ତୁଇ ସେ ବେକାର କଥା ମାନେ ନାଇଁ ଲାଗ, ମୁଇଁ କେନ୍ସି ଟୁକେଲ ଫୁକେଲ ନାଇଁ ଆନି, ଭଗେଇ ଗଲି। ଆରେ ଇ ଗାଁ ଲୋକ୍ ସଚ୍ କହୁଛନ୍ କେଁ? ସଚ୍ କହୁଛନ୍ କେଁ? ମୁଇଁ ନାଇଁ ଆନି ଟୁକେଲ ଫୁକେଲ। କେନ୍ତା ରେ ନା ଆନି, ହେନ୍ତି ଲୋକ୍ ବଦନାମ କରବେ କେଁ? ଆମକୁ ପୁରା ଅରନ୍ ପାନି ବି ଆର୍ ରୁଚବାର୍ ନାଇଁ ପରେ। ଏଇ, ପାନି ଟିକେ ଯା ଆନବୁ ଯା। ବୁଝଲୁ? ଯା, ପାନି ଟିକେ ଆନବୁ ଯା। ଯା। ବତଉଛେଁ ତମକେ, ପାନି ଦେମି କି କାଁ ଦେମି, ବତଉଛେଁ। ବତ। ବତଉଛେଁ। ଏ ବା, କାଣା ମତେ ବତାବା ରେ? ଏ ବା, କାଣା ବତାବା ଗୋ ବାପା? କାଣା ବତାବା? ଯେନ୍ କବାର୍ କରୁଛୁ ସେଟା ବତା। ବାଇଗନ୍। ମୁଇଁ କାଁ କବାର୍ କରନି ବୋ? କାଣା କରିଛୁ ତୋର୍ ମନକେ ବୁଝା। ମୁଇଁ ଛକ୍କେ ଯାଇଥିଲି କହୁଛେଁ। ଛକ୍କେ ଯାଇଥିଲୁ ତ ଟୁକେଲ ନେଇ ଯାଇଥିଲୁ କୁଡ଼ା ଟୁକେଲ। ଏ ଭଗବାନ, ମୁଇଁ କେନ୍ ଟୁକେଲକେ ନେଇକି ଭାଗଲି ବୋ? ଏ ମା, ଇଟାକେ ଆନ୍ ତ, ଇଟାକେ ଝାଡୁ କୁଡ଼ା କର, ନାହେଲେ ଇଟାକେ ବତା। ଇଏ ବହୁତ ହେଇଗଲାନ, ବୁଝିଲୁ? ଏ ବୁଆ। ହଁ, ଏ ମା, ବାହାରୁ, ଇଟାକେ ନାଇଁ ଇନୁ ଘରୁ, ଇଟାକେ ବାହାରୁ। ପୂଜିମି, ଆର୍ ଦେବତା ମାନେ ଆଜି ଦେମି। ପାଏନ୍ ମାଗୁଛୁ, ହେଁ? ତୁଇ ମତେ ପାଏନ୍ ମାଗୁଛୁ? ତତେ ବିହା ହେଇକରି ମୋର୍ ଜିନ୍ଦଗି ବରବାଦ ହେଇଗଲା। ଆର୍ ତୁଇ ମତେ ପାନି ମାଗୁଛୁ? ଦେଖ ତତେ ଆଜ୍ କେନ୍ତା କରୁଛେଁ, ଗାଁ ଶୁଆ। ଗୁଟେ ଟଙ୍ଗିଆ ଫସା ଦେମି। ତତେ ଆଜ୍ ଦେବତା ମାନେ ପୂଜିମି, ରହ। ଏ ବୁଆ। କାଣା? କାଣା ଦେଖୁଛୁ ବୁଆ? କାଣା ଦେଖୁଛୁ? ତତେ ଆଜି ମଙ୍ଗଳା କୋଠିରେ ପୂଜିମି, ଚାଲ୍। କାଣା ବୋଲୁଛୁ? ଆଜି ତୋର୍ ବେକକେ ଛେଦମି, ଆଜ୍ ତୋର୍ ଦିନେ କି ମୋର୍ ଦିନେ। ଆଜ୍ ତୋର୍ ବେକକେ ଛେଦମି, ମଙ୍ଗଳା କୋଠି ନ ଆଜ୍ ତୋର୍ ଦେମି ତୋର୍ ବେକ୍। ଆଜି ତୋର୍ ଦିନେ କି ମୋର୍ ଦିନେ ଆଜି ହେବା। ଆଜି ତୋର୍ ଦିନେ କି ମୋର୍ ଦିନେ ଆଜି ହେଇକରି ଅଛି। ପିଜୁଳି ବାବୁ। କାହେ ରେ? ତୁଇ ଆମର୍ ବାରିରେ କାଣା କରୁଛୁ? କଲା କଲା କହି ନାଇଁ ପାରତୁ। ओ थोड़ा लाइन में रहो तो। का ତୋର ଲାଇନ ମେ ରହ ରେ? हाँ, लाइन में थोड़ा रहो तो। ଚମକି ମରବୁ ଯେନ୍ତା କରୁଛେ ସେ। ତୁଇ ଆମର୍ ବାରିରେ କାଁ କରୁଛୁ? ଆବେ ମୋର୍ କନିଆ, ମୋର୍ ବୁଆ ଦୌଡ଼ଉଛନ୍ ଇଆଡ଼େ ଦେଲା ଏଇଥିରେ ଲୁକବାକେ। ଆସୁ, ଇ ବାଟୁ ତ ଆଇବେ। ମତେ ତ ହେନ୍ତା ଜଣା ପଡୁଛେ, ଆଇବା ଇ ବାଟୁ ଗୋଟେ। ହଁ, ହଁ, ଆଇଲେ। ତୋର୍ ଫାନେ ଏଟା ମୁଇଁ ବି ଫୋନ୍। କେନ୍ ବାଟୁ ଯିବୁ? ଗଇଠିଆ ଗାଁ ଶୁଆ। ତୁଇ ଇ ଗୁଟେ ଟଙ୍ଗିଆ ଫସା ଏନ୍ତା ଜାଗା ନା ଚୋଟ୍ ମାରମି ଯେ କିନି, ଆର୍ କେନ୍ସି ତି ଲାଗ ନାଇଁ ହଉତି। କେନ୍ତା କଥା? ଶୁନ୍ ତ ଯମୁନା, ତୁଇ କେନ୍ କଥାକେ ତୁଳନା କରି କରି କହୁଛୁ ମତେ, ଯେନ୍ କଥା କେ ନି, ସବୁ ଜାନୁଛୁ। ବୁଝି ପାରୁଛୁ ତ? କାଣା ବୁଝୁଛ? ଏକେ ଗୁଟେ ଫସା ତି ଏନ୍ତା ଜାଗା ନ ଚୋଟ୍ ମାରମି ଯେ କିନି, ଆର୍ କେଭେ କିଛି ଅଲାଇକ୍ ହିଁ ହେଇଯିବ। କାଣା ଜାନିଛ? ସବୁ ସତ୍ କଥା କହୁଛେଁ ମୁଇଁ। ତମେ ଟୁକେଲ୍ ଧରିକରି ଆଇଛ, ଆଇଛ। ଇସ୍ ରେ ଭଗବାନ, ମୁଇଁ କେନ୍ ଟୁକେଲ୍ ଧରିକରି ପଲାତି ତ, ତୁଇ କାହିଁ ଆଇଥିଲୁ ସେ ଆମର୍ ଘରକେ? ହେଟା ତ ମୁଇଁ ତମକେ କହୁଛେଁ, ମୁଇଁ ଥାଉ ଥାଉ ତମେ କେଡ଼େ କେମେ ଟୁକେଲ୍ ଗୋଟେ ଧରିକରି ପଲେଇ ଆଇଛ ଯେ ପରା, ସେଥିର୍ ଉତ୍ତର ଦିଅ ମତେ। ମରି ଗଲୁ ରେ ବୁଆ। ହେ ତଲି ପଡ଼ାର ସେ ଭଞ୍ଜା ରାହୁଲ ଗୁଟେ ଟୁକେଲ୍ କେ ଧରିକରି ପଲାଲା ଯେ ଆମର୍ ଗାଡ଼ି ତେ ଟିକେ ଛାଡ଼ି ଯାଇଥିଲି। କାଇଁ ଯେ ସେମାନେ? ସେ ତ ଗଲାନ। କେନ୍ କେ ଗଲେ? ଯଦି ତମେ ସତ୍ ଅଛ, କାଇଁ ଯେ ସେମାନେ ଦେଖ ଆମକେ। ନାହେଲେ ଏଖେ ଗୁଟେ ଫସା ଏକା ମଙ୍ଗଲା ଗୁଡ଼ି ସିଧା ଯିବା। କଥା ନି ଆର୍ ନାଇଁ କହ, ବୁଝଲୁ କି ନି? ଧରିକରି ସେ ପଲାଲାନ, ଏନିକେ ତୋତେ ଦେଖେ ଆବା କେଁ? ଦେଖି ଆସ। ନାଇଁ, ତୁମେ ପ୍ରମାଣ ଦିଅ। ପ୍ରମାଣ ଦିଅ, କେଡ଼େ କାମେ ତୁମେ। ଏ ଦେ, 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 ଦେ। ଓ ଭଞ୍ଜା ରାହୁଲ। ହଁ ମାମୁଁ। କେନ୍ତା ବାର ପଲେଇ ଆଇଲ ରେ ବୁଆ? ହଁ ତ, ଇଟା ତ, ଇଟା ତ। କାଁ ହେଲା ହୋ ମାମୁଁ? ମାଇଁ ଘରେ ଟଙ୍ଗିଆ ଟୁଙ୍ଗି ଧୁରି ଧୁରା କରି ଅଛନ୍ ଯେ। ଇଟା। ଆଗୋ ବା, ହଁ। ଇ ଭଞ୍ଜା ଟୁକେଲ ଧରି କରି ଯାଇଥିଲା, ଜାଣିଛୁ? ଏ ବୁସ୍କି ଟୁକେଲ କେ। ଆର୍ ତୁଇ ଯେ ମତେ ବାଡ଼ି ଠେଙ୍ଗ ଦେଖଉଛୁ। ଇ ଗାଁ ଲୋକ୍ ସମସ୍ତେ ଆସିକି ମୋର୍ କାନେ କହି ବସଲେ ବୋଇଲୁ। ସେଥିର୍ ଲାଗି ମୋର୍ ପୁଅ ଏନ୍ତା କାମ୍ କେନ୍ତା କଲା ବୋଲି, ସେଥିର୍ ଲାଗି ରାଗେ ବାଡ଼ି ଠେଙ୍ଗ ଧରିକିରି ଆଇଲି ବୁଆ, ଆର୍ କାଁ କରମି? କିଏ ତାର୍ ଜନମ କଲା ପୁଅ କେନ୍ତା ମାରସି ବୋ? ଦେଖଲୁ ରେ, ଇ ଭୁସ୍କି ଟୁକେଲ ହେ ଇଟା। ହେନ୍ତା କଥା ହେ। ହଁ।